ସୋ ଦେଖ, ଯେନ୍ଟା କି ମୁଇଁ ଫେର୍ ଥରେ ନେଇକରି ଆସିଯାଇଛେଁ ଆଉ ଗୁଟେ ନୂଆ ଭିଡ଼ିଓରେ। ଆପଣମାନେ ଦେଖିପାରୁଥିବେ ଯେନ୍ଟା କି କୃଷକ ଓଡ଼ିଶା। ତ ହଁ, ଦେଖନ୍, ଯେନ୍ଟା କି ଆପଣମାନେ ପାଉଥିବେ PM କିଷାନ, CM କିଷାନ ଏନ୍ତି। ତ ଆପଣକେ ଯେନ୍ଟା କି ଗୁରୁତ୍ୱପୂର୍ଣ୍ଣ ହଉଛେ, ଯେନ୍ଟା କି ଆପଣମାନେ କୃଷକ ଓଡ଼ିଶା ଆପଣମାନେ ଆବେଦନ କରବା ନିହାତି ଜରୁରୀ। ତ ଦେଖନ୍, ଆପଣ ଯେନ୍ମାନେ ବି ଚାଷୀ ଭାଇମାନେ ଦେଖୁଛନ୍ ଭିଡ଼ିଓକେ, ତ ଲାଷ୍ଟ ପର୍ଯ୍ୟନ୍ତ ଦେଖନ୍, ତାହେଲେ ଜାନିପାରବେ। ତ ଆପଣକେ ଆଜି ମୁଇଁ ବତାବି କି ଆପଣମାନେ କେନ୍ତା କରି କୃଷକ ଓଡ଼ିଶାନେ ଆପଣମାନେ ଯେନ୍ଟା କି ରେଜିଷ୍ଟ୍ରେସନ୍ କରିପାରବେ। ତ ଆପଣଙ୍କର ନିଜର ମୋବାଇଲରେ କେନ୍ କୌଣସି CSC ସେଣ୍ଟରକେ ବି ଆପଣକେ ଯିବାକେ ନାଇଁ ପଡ଼େ। ତ ଆପଣମାନେ ନିଜର ମୋବାଇଲ ଫୋନରେ ଇଜିଲି କରିପାରବେ ଯେନ୍ଟା କି ରେଜିଷ୍ଟ୍ରେସନ୍। ତ ଆପଣକେ ଡକୁମେଣ୍ଟ କାଣା ଲାଗ୍ବା, ତ ଏ ଭିଡ଼ିଓ ମାଧ୍ୟମରେ ଆପଣମାନେ ଦେଖିକରି ଭିଡ଼ିଓ ଜାନିପାରବେ। ତ ଭିଡ଼ିଓ ଷ୍ଟାର୍ଟ କରବା ଆଗରୁ ମୋର୍ ଚ୍ୟାନେଲ୍ ଯଦି ନୂଆ ଭିଜିଟ୍ କରିଛନ୍, ତାହେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ। ତ ଚାଲ ଜାନମା ଆମେ ଯେ କାଏଁ କାଏଁ ଡକୁମେଣ୍ଟ ଲାଗ୍ବା। ତ ଦେଖ, ଯେନ୍ଟା କି ଆମକେ ପହେଲା ଆପଣଙ୍କର ଯେନ୍ ମୋବାଇଲ ନମ୍ବର ରେଜିଷ୍ଟର ଅଛେ, ସେ ଆଧାର ନମ୍ବର ଦରକାର। ଇନେ ଆପଣଙ୍କର ଆଧାର ନମ୍ବର ଡାଲିଦେବେ। ଦେଖ, ତ ଆଧାର ନମ୍ବର ଡାଲି ସାରଲା ପରେ ଇନେ ଦେଖିପାରୁଥିବେ ଲଗଇନ୍। ତ ଇଟା ଦେଖିପାରୁଥିବେ ଲଗଇନ୍। ତ ଆପଣମାନେ ଲଗଇନ୍‌ରେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଦେଖିପାରୁଥିବେ ଆପଣଙ୍କର ଯେନ୍ଟାକୁ ଅପଡେଟ୍ ମୋବାଇଲ ନମ୍ବର, ଯେନ୍ଟାକି ଅପଡେଟ୍ ମୋବାଇଲ ନମ୍ବର। ତ ଇନେ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖିପାରୁଥିବେ ଏନ୍ତା ଇଣ୍ଟରଫେସ୍ ଆପଣକେ ଦେଖବା ଲାଗି ମିଲବା। ତ ଆପଣ କାଣା କରବେ, ତଲକେ ସ୍କ୍ରଲ୍ କରିନେବେ, ଫେର୍ ଥରେ ଇନେ ଆଧାର ନମ୍ବର ଡାଲବେ। ତାପରେ ଯେନ୍ଟାକି ଫାର୍ମର ନେମ୍, ଯେନ୍ଟାକି ଯେନ୍ ଚାଷୀ ଭାଇ ନାଁ, ତାପରେ ମୋବାଇଲ ନମ୍ବର ଡାଲିଦେବେ। ଡାଲି ସାରିଲା ପରେ ଆପଣ କାଣା କରବେ, ଇନେ ଭେରିଫାଇ ଦେଖିପାରୁଥିବେ, ଭେରିଫାଇନେ କ୍ଲିକ୍ କରବେ। ତ ଚାଲ ଆମେ କରିନେମା। ତ ଦେଖୁନ୍, ମୁଇଁ ସବୁ କରିସାରିଲି ଫିଲ୍। ତ ଚାଲ ଭେରିଫାଇନେ ଆମେ କ୍ଲିକ୍ କରିନେମା। କ୍ଲିକ୍ କଲା ପରେ ଦେଖ, ଯେନ୍ଟା କି ଯେନ୍ ମୋବାଇଲ ନମ୍ବର ରେଜିଷ୍ଟର ଅଛେ, ସେ ମୋବାଇଲ ନମ୍ବରରେ ଗୁଟେ OTP ଆସବା। ତ ଚାଲ ଆମେ ଟିକେ ୱେଟ୍ କରିନେମା। ତ ଫାଇନାଲି OTP ଆସିଯାଇଛେ, ଦେଖିପାରୁଥିବେ। ତ ଚାଲ ମୁଇଁ OTP ଡାଲି ନେସି। ତ ମୁଇଁ ଇନେ OTP ଡାଲି ସାରିଛେଁ, ଦେଖିପାରୁଥିବେ। ଡାଲି ସାରିଲା ପରେ ଇନେ ଦେଖିପାରୁଥିବେ ଭ୍ୟାଲିଡେଟ୍। ତ ଇନେ କ୍ଲିକ୍ କର୍ମା। ଭ୍ୟାଲିଡେଟ୍‌ନେ କ୍ଲିକ୍ କଲା ପରେ ଦେଖିପାରୁଥିବେ ଆପଣଙ୍କର ପ୍ରୋଫାଇଲ୍ ଏନ୍ତି ଓପନ୍ ହେଇଯିବା। ଇନେ ଦେଖିପାରୁଥିବେ ନାଁ, ଆଧାର ନମ୍ବର, ମୋବାଇଲ ନମ୍ବର ଏଡ୍ ହେଇଯିବା। ତ ଆପଣମାନେ ଇନେ କାଣା କରବେ? ତ ଦେଖୁନ୍, ଆପଣକେ ଇନେ କାଣା କାଣା ଦରକାର କରବା ଏବେ ଦେଖିନିଅନ୍। ଯେନ୍ତିକି ବାୟୋମେଟ୍ରିକ୍ ଡିଟେଲ୍ସ, ବ୍ୟାଙ୍କ ଡିଟେଲ୍ସ। ତ ଆପଣକେ ଇନେ ସବୁ ଡିଟେଲ୍ସ ଭରବାକେ ପଡ଼ବା। ତ ଇନେ ଦେଖୁନ୍, ଅକୁପେସନ୍ ଡିଟେଲ୍ସ ଆପଣକେ ବି ଭରବାକେ ପଡ଼ବା, ଯେନ୍ଟାକି ଆପଣଙ୍କର। ତ ଚାଲ ଆମେ ଭରିଦେମା। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ଦେଖ, ଇନେ ଯେନ୍ଟାକି ଭ୍ୟୁ ଅର୍ ଏଡିଟ୍, ତ ଇନେ ଆମକେ କ୍ଲିକ୍ କରବାକେ ପଡ଼ବା। ସରି, ଇନେ ଆମକେ ଅପଡେଟ୍ ପ୍ରୋଫାଇଲ୍‌ନେ କ୍ଲିକ୍ କରବାକେ ପଡ଼ବା। ଅପଡେଟ୍ ପ୍ରୋଫାଇଲ୍‌ନେ କ୍ଲିକ୍ କଲା ପରେ ଦେଖିପାରୁଥିବେ, ଇନେ ଯେନ୍ଟାକି ମୋର୍ ନାଁ ଆରୁ ଆଧାର ନମ୍ବରଟା ଆସିଯିବା। ଆସଲା ପରେ ଇନେ କାଣା କରବେ, ଇନେ ଯେନ୍ଟାକି ନିଜର ଫାଦରର ନାଁ ଡାଲବେ, ତାପରେ ଆପଣଙ୍କର ଜେଣ୍ଡର ଯେନ୍ଟାକି ମେଲ୍, ଫିମେଲ୍ ଏନ୍ତି ଡାଲବେ। ତାପରେ ଇନେ ଦେଖ, ଆପଣଙ୍କର ଡେଟ୍ ଅଫ୍ ବାର୍ଥ ଆସିଯିବା ପୁରା, ମୋବାଇଲ ନମ୍ବର। ତାପରେ ଆପଣ ସେକେଣ୍ଡ ମୋବାଇଲ ନମ୍ବର ଇନେ ଡାଲବେ। ତାପରେ ଆପଣଙ୍କ ମ୍ୟାରେଜ୍, ଅନମ୍ୟାରେଜ୍ ଷ୍ଟାଟସ୍ ଡାଲବେ। ତାପରେ ଦେଖିପାରୁଥିବେ ସୋଶାଲ କ୍ୟାଟେଗୋରୀ ଆପଣଙ୍କର ଡାଲବେ। ତାପରେ ଡିଷ୍ଟ୍ରିକ୍ଟ ଡାଲବେ, ଯେନ୍ଟାକି ଆପଣଙ୍କର ବ୍ଲକ୍, ଗ୍ରାମ ପଞ୍ଚାୟତ ଏନ୍ତି ଆପଣମାନେ ଡାଲବେ। ଇଟା ଦେଖିପାରୁଥିବେ, ଇନେ ଯେନ୍ଟାକି ଆପଣଙ୍କର ଭିଲେଜ୍ ଆଡ୍ରେସ୍ ଡାଲବେ। ଡାଲି ସାରିଲା ପରେ ଆପଣଙ୍କର ଇନେ ଯେନ୍ଟାକି ଫଟୋ ଅପଲୋଡ଼ କରବା ପଡ଼ବା। ତ ଏନେ ଦେଖିପାରୁଥିବେ, ସାଇଜ୍‌ଟା ହଉଛେ 50 KB ହେଇଥିବା ଦରକାର। ତ ଚାଲ, ଆମେ ଏଇଟା ଫିଲ୍ କରିଦେମା। ତ ଆପଣ ସବୁ କରି ସାରିଲା ପରେ ଏନେ ଆପଣ ଫଟୋ ଅପଲୋଡ଼ କରିଦେବେ। ଅପଲୋଡ଼ କରି ସାରିଲା ପରେ ଆପଣଙ୍କର ଦେଖିପାରୁଥିବେ ଏନେ ଯେନ୍ଟା କି ସେଭ୍ ଆଣ୍ଡ କଣ୍ଟିନ୍ୟୁ। ତ ଏନେ ଆପଣମାନେ କ୍ଲିକ୍ କରିନେବେ। ତ ଆପଣଙ୍କର ରେଜିଷ୍ଟ୍ରେସନ୍ ଯେନ୍ଟା କି ହେଇଯିବା। ତ ତାପରେ ଯିବେ ଆପଣ, ବ୍ୟାକ୍ ଯିବେ। ବ୍ୟାକ୍ ଗଲା ପରେ ଏଇନେ ଆସିଯିବେ କୃଷକ ଓଡ଼ିଶା, ଦେଖିପାରୁଥିବେ। କୃଷକ ଓଡ଼ିଶା ଆସିଲା ପରେ ଆପଣମାନେ ଏଇନେ ଯେନ୍ଟା କି ଆପଣଙ୍କର ଆଧାର ନମ୍ବର ଥି କରି ଲଗ୍ଇନ୍‌ଟା କରିନେବେ କି ଆପଣଙ୍କର ରେଜିଷ୍ଟ୍ରେସନ୍ ହେଲା କି ନାଇଁ, ଆପଣମାନେ ଜାଣିପାରିବେ। ତ ଏଇଭଳି ଆପଣମାନେ ଯାଇକରି ଜଲ୍ଦି ଆପଣମାନେ ଅପଡ଼େଟ୍ ଯେନ୍ଟା କି ରେଜିଷ୍ଟ୍ରେସନ୍‌ଟା କରିନିଅ।